ଗାଡ଼ି ଉଲ୍ଟିଲା ପରେ ଟ୍ରକର ଚୁରା ଚାଉଲ ବସ୍ତା ଖୋଜୁଛେ ପୁଲିସ। ହେଲେ ଯେନ୍ ଟ୍ରକ ଉଲ୍ଟିଛେ, ସେ ଟ୍ରକର ଚୁରା ଚାଉଲ କେନ୍‌କେ ଯାଉଥିଲା, ଇଟାର ଉପରେ କାହାରି ନିଘା ନିନ। କାଲ୍ ଯେତେବେଲେ ଟ୍ରକ ଉଲ୍ଟି ଯାଇଥିଲା ଦେଗାନ, ସେ ଟାଇମରେ ଚାଉଲ ମାନେ ଖାଲି ହେଇଥିଲା, ଲୋକ ମାନେ ବେଟି ନେଇ ଯାଇଥିଲେ 800 ବସ୍ତା ଚାଉଲ। ଚାଉଲ ଯେତେବେଲେ ପଲେଇ ଯାଇଥିଲା, ଆସିକରି ସେ ଚାଉଲର ଯିଏ ଗାଡ଼ିର ମାଲିକ ଅଛେ, ସେ ଏଫଆଇଆର ଦେଇଥିଲା ଯେ 800 ବସ୍ତା ଚାଉଲ ଯାଉଥିଲା, ଛତିଶଗଡ଼ ବୈଷ୍ଣାରୁ ଭାଇଜାଗ ଯାଉଥିଲା ବୋଲି କହିଛେ। କିନ୍ତୁ ଯେନ୍ ଛତିଶଗଡ଼ରୁ ବିଶାଖାପାଟନମ ଗାଡ଼ି ଚାଉଲ ଯାଉଥିଲା, ସେ ଚାଉଲ କେନ୍ ପାଖକେ ଯାଉଥିଲା, କାଣା ଯାଉଥିଲା, ତାର କାଗଜ ପତର ଅଛେ କେ ତାର ପାଖେ? ଗାଡ଼ିଟା ଯେତେବେଲେ ଛତିଶଗଡ଼ରୁ ପାର ହେଇକରି ବିଭିନ୍ନ ଗେଟ୍ ଦେଇକରି ଆସୁଥିଲା, ସେତେବେଲେ କାଁ କରି ଗାଡ଼ି ଚୁରା ବାଟେ ଯାଉଥିଲା? ପାଟନାଗଡ଼ତୁ ତ ସିଧା ସିଧା ରୋଡ ଆସିତା, ବଲାଙ୍ଗୀର ବାଇପାସରୁ ଟିଟଲାଗଡ଼ ରୋଡ ଧରିକି ଯାଇଥିତା। କାଏଁଥିର୍ ଲାଗି ତାକେ ଦେଗାଁ ଭିତରେ ଚୁରା ଲୁକନିଆ ରାସ୍ତାରୁ ଟ୍ରକେ ରାତିର ବେଲା ଯିବାର୍ ଲାଗି ପଡଲା? ଯଦି ଚାଉଲ ଟ୍ରକ ନାଇଁ ପଡିଥିତା, ଲୋକ ଚାଉଲ ନାଇଁ ବୋହିଥିତେ, ତାହେଲେ ତ ଇଟା ଧରା ନାଇଁ ପଡିଥିତା। ଆଜ୍ଞା, ଇଟା ଆଜିର କଥା ନି ସେ, ଇଟା ବରଷ ବରଷର କଥା। ଦୀର୍ଘ 10 ବରଷର ଉପରେ ହେଲା ମୁଇଁ ବଲାଙ୍ଗୀରରେ ସାମ୍ବାଦିକତା କରୁଛେଁ, ଆର୍ ମୁଇଁ ଦେଖି ଆସିଛେଁ ଯେ ପ୍ରତ୍ୟେକ ମିଲ୍ ଯେତେବେଲେ ଚାଉଲ ଡେଲିଭରି ଦେବାର ଥିସି, ସରକାର ନୁ ମାନେ ଗୁଟେ ଟାଇମରେ ମଣ୍ଡି ମାଧ୍ୟମରେ ଧାନ ଆନସନ୍, ସେ ଧାନ ଚାଉଲ ପିସେଇ କରି ସେମାନେ ମିଲରେ ପିସାସନ୍, ସରକାର ତାର ପଇସା ଦେସି, ଟ୍ରାନ୍ସପୋର୍ଟ ପଇସା ଦେସି, ମିଲିଂ ବିଲିଂ ସବୁ ପଇସା ମିଲ୍ ବାଲାକେ ଦିଆହେସି କୁଇଣ୍ଟାଲ ପ୍ରତି। ତାର ପଛେ ବି ସେମାନେ ଫଲ୍ସ ଏଣ୍ଟ୍ରି କରସନ୍। ଚାଷୀ ଧାନ ନେଇ ନେଇ କରି ଚାଷୀକେ ଗୁଲଗୁଲା କରି କରି କମ ଦାମରେ ଫଲ୍ସ ଏଣ୍ଟ୍ରିରେ ଧାନ ମାନେ ନେଇ ଯାଏସନ୍। ତ ଯେତେବେଲେ ସେମାନକେ ଡେଲିଭରି ଦିଆ ହେବାକେ ପଡସି ବା ସରକାରକେ ଚାଉଲ ଫିରାବାକେ ପଡସି, ସେ ଟାଇମରେ ତାକର୍ ତ ଠକରେ ଏଣ୍ଟ୍ରି ମାରିଥିସନ୍, ଚାଉଲ ନି ଥା ତ ବାହାରୁ ଚାଉଲ ଘିନି ଆନି କରି ଦେସନ୍। କିନ୍ତୁ ଯାହା ଆମର୍ ନ ଖବର ଅଛେ ବା ଆମକୁ ଯେନ୍ ମାନେ ଜଣେଇଛନ୍, ସେ ଭିତରେ ଯଦି କହେମା, ଇ ଯେନ୍ ଗଲା କାଲି ଚାଉଲ ଟ୍ରକ ଉଲ୍ଟିଛେ ଆର୍ ଯେନ୍ ଚାଉଲ ମାନେ ଲୋକ ବେଟି ନେଇ ଯାଇଛନ୍, ସେ ଚାଉଲରେ ଯେନ୍ ଚାଉଲ ଥିଲା, ସେ ବସ୍ତା ମାନକେ ଯେନ୍ ଜରି ବସ୍ତାରେ, ସେଟା ଥିଲା ଏଫଆରକେ ଚାଉଲ। ଏଫଆରକେ ଚାଉଲ ସବୁ ମିଲକେ ଦିଆ ନି ହେ। ହେ ରୁଟରେ ଯଦି କହେମା, ଦେଗାଁରେ ଯେତେବେଲେ ଗାଡ଼ି ଆକ୍ସିଡେଣ୍ଟ ହେଇଛେ ଆଉ ଯାଉଥିଲା ବିଶାଖାପାଟନମ କହୁଛନ୍, ତ ସେ ରୁଟରେ ଯଦି ଦେଖମା, ଦେଗାଁରେ ଅଛେ ରାଇସ୍ ମିଲ୍, ତୁସରାରେ ରାଇସ୍ ମିଲ୍ ଅଛେ, ଗୁଡ଼ଭେଲାରେ ରାଇସ୍ ମିଲ୍ ଅଛେ, ସଇଁତଲାରେ ଅଛେ, ଟିଟଲାଗଡ଼ରେ ଅଛେ। ଇ ଏରିଆ ଭିତରେ ମାତ୍ର ଦୁଇଟା ନ ଏଫଆରକେ ରାଇସ୍ ମିଲ୍ ଅଛେ, ଗୁଟେ ସଇଁତଲାରେ ଅଛେ ଆର୍ ଗୁଟେ ତୁସରାରେ ଅଛେ। ତ ଇନ ଇହାଦେ ଦେଖାଗଲା ଯେ ଯେନ୍ ଏଫଆରକେ ଚାଉଲ ଥିଲା, ସେ ବସ୍ତା ଭିତରେ କେନ୍ ରାଇସ୍ ମିଲକେ ଯାଉଥିଲା ବା କେନ୍ ରାଇସ୍ ମିଲରୁ ଅଣା ହଉଥିଲା। ଆମର ପାଖେ ଯାହା ଖବର ରହିଛେ, ଇ ଏଫଆରକେ ଚାଉଲଟା ଇ ଦୁଇ ରାଇସ୍ ମିଲ୍ ଭିତରୁ ଗୁଟେ ରାଇସ୍ ମିଲର, ଆଉ ଇଟା ଛତିଶଗଡ଼କେ ଯାଇଥିଲା ଦେବାର୍ ଲାଗି। ଆର୍ ଛତିଶଗଡ଼ରେ ଯେତେବେଲେ ଲୋ କ୍ୱାଲିଟି ବୋଲିକି ରିଜେକ୍ଟ କରିଦେଲେ ଗୁଟେ ମିଲ୍ ମାଲିକ, ସେଟା ଫେର୍ ପଲେଇ ଆସୁଥିଲା ଫିରି କରି ସେ ମିଲକେ। ଫିରଲା ବେଲେ ଆକ୍ସିଡେଣ୍ଟ ହେଲା, ଆକ୍ସିଡେଣ୍ଟ ହେଲା କେ ଚାଉଲ ଉଲ୍ଟିଲା, ଲୋକ ବେଟତେ ନାଇଁ ଆର୍ ଲୋକର ଆଗକେ ଇସା ଆସ୍ତା ନାଇଁ। କିନ୍ତୁ ଇତେବେଲେ ଇହାଦେ ଦେଖାଯାଉଛେ ଯେନ୍ ଏଫଆରକେ ଚାଉଲଟା ଦିଆ ହେଇଛେ, ସେଟା ହଉଛେ ପୁଷ୍ଟିଯୁକ୍ତ ଚାଉଲ ବୋଲିକରି କହେସନ୍। ସେଥିରେ ବିଭିନ୍ନ ପ୍ରକାର ମିନେରାଲ୍ସ ଆଉ ପୁଷ୍ଟିକର ଜିନିଷ ଥିସି, ଯାହାକି ଗର୍ଭବତୀ ମହିଳା ମାନକେ ଦିଆ ହେସି, ବିଭିନ୍ନ ସ୍କୁଲର ଛୁଆ ମାନକେ ଯେନ୍ ପୁଷ୍ଟିକର ଖାଦ୍ୟରେ ସେଟାକେ ଦିଆ ହେସି। ତ ଇ ଚାଉଲ ଯେତେବେଲେ ଦୁଇଟା ମିଲକେ ମିଲିଛେ, ଆର୍ ଦୁଇଟା ମିଲ୍ ମାନେ ତାଙ୍କର ଯଦି ଯେତ୍କି ଦରକାର ଆମାଉଣ୍ଟ ସରକାର ତାଙ୍କୁ ଯେତ୍କି ଦେଇଛେ, ସେତ୍କି ଡେଲିଭରି ସେମାନେ ନାଇଁ ଦେବାର୍ ବା ଯେନ୍ ଜାଗାକେ ନାଇଁ ଯୁଗାବାର୍ ବୋଲିକିରି ତାଙ୍କର ପାଖେ ଅଗିଲ୍ଲା, ଅଗିଲ୍ଲାକେ ସେମାନେ ବାହାରକେ ବିକୁଛନ୍। ଆର୍ ଇଟା ନିରନ୍ତର ଚାଲି ଆସୁଛେ, ଏମାନେ ଅଗଲେଇ ଦଉଛନ୍, ବିଭିନ୍ନ ପ୍ରକାର ଅଧିକାରୀକେ ହାତେ କରିଛନ୍, ଚାଉଲ ଦେବାର୍ ନି ସେମାନେ, ସାଧା ଚାଉଲକେ ଏଫଆରକେ ଚାଉଲ ବୋଲିକରି ଆମର୍ ଜିଲ୍ଲା, ଆମର୍ ରାଜ୍ୟର ସରକାରକେ ଠକି ଚାଲିଛନ୍। ଆର୍ ଅନ୍ୟ ପକ୍ଷରେ ସେମାନେ ସେ ଚାଉଲକେ ବାହାର ରାଜ୍ୟକେ ବିକି ଦଉଛନ୍। ଆଜ୍ଞା, ଗାଡ଼ି ଉଲ୍ଟି ନାଇଁ ଥିତା, ଚାଉଲ ଫିରି ନାଇଁ ଆସିତା, ଗାଡ଼ି ଉଲ୍ଟି ନାଇଁ ଥିତା, ଲୋକ ବୁହି ନାଇଁ ଥିଲେ ବସ୍ତା, ଇ ସାମ୍ନାକେ ଇଟା ନି ଆସିତା। କାଁକରି ଇଟା ସବୁଦିନ ହଉଛେ, ରାତିର ଅନ୍ଧାରରେ ଏନ୍ତା ଚୋରା ଚାଲାଣ ହଉଛେ, ଯାଉଛେ, ଆଉଛେ। ତ ଇତାର ଉପରେ ନିଶ୍ଚୟ ସବେ ଏନକ୍ୱାରି କରବାର କଥା, ତଦନ୍ତ କରବାର କଥା। ପୁଲିସ ଯେ କେବଲ ଲୋକଙ୍କ ଘର ଘର ଚୋରା ଚାଉଲ ବସ୍ତା ନି ଖୁଜି କରି ଚୁରା ଟ୍ରକ୍ କେନକେ ଯାଉଥିଲା ଆରୁ ଚୁରା ଏତ୍କି 800 ବସ୍ତା ଚାଉଲ କେନକେ ଯାଉଥିଲା, ଇତାର ଉପରେ ତଦନ୍ତ କରବାର କଥା। ସବୁଠୁ ବଡ ଜିନିଷ ହେଲା ଯୋଗାଣ ବିଭାଗ, ସେନ ଯେନ୍ ସପ୍ଲାଇ ଇନ୍ସପେକ୍ଟର ଗୁଟେ ବ୍ଲକ ପ୍ରତି ଥିସନ୍ ଆର୍ ତାର ଉପରକେ ଗୁଟେ ଯେନ୍ ଏସିଏସ୍ଓ ଥିସନ୍, ସେମାନେ କାଣା କରୁଛନ୍, ସେମାନେ କେନ ଶୁଇଛନ୍? କାଲ୍ ସକାଲୁ ଖବର ହେଲାନ, ସୋସିଆଲ ମିଡିଆରେ ହେଲାନ, ଲୋକ ଚାଉଲ ବସ୍ତା ନେଇଯିବାର କଥା, ଛୁଆ ପିଲା ବୁଢା ସବେ ଜାନଲେନ, ହେଲେ ଅଧିକାରୀର ପାଖେ ଖବର ନାଇଁନ। ପୋଲିସ ବୋଲୁଛେ, ଆଜ୍ଞା, ଆମର ପାଖେ ଯେନ୍ କମ୍ପ୍ଲେନ ଦେଇଛନ୍, ତାକେ ନେଇକରି ଆମେ ଲୁକର ଘରକେ ଚାଉଲ ଖୁଜି ଯାଉଛୁ। କିନ୍ତୁ ଇନ କିଏ ତଦନ୍ତ ନି କରବା ଯେ ସେ ଚୋର ମିଲ୍ ମାଲିକ କିଏ, ଯେ କି ସରକାରର ଚାଉଲ, ସରକାର ପଇସା ଦେଇଛେ ଲୋକକେ ଦେବାର ଲାଗି, ସେ ଚାଉଲକେ ଚୁରେଇ କରି ବାହାରେ ବିକୁଛେ, ଆର୍ ସେ ବିଟା ଯେତେବେଲେ ରିଜେକ୍ଟ ହଉଛେ, ଫିରି ଆଉଛେ। ତ ଇ ଜାଗାରେ ଯଦି ଟ୍ରକ୍ ନାଇଁ ଉଲ୍ଟି ଥିଲେ, ଇ ସବୁ ଆଗକେ ନି ଆସିତା। କିନ୍ତୁ ଏତେ ବେଲ ପର୍ଯ୍ୟନ୍ତ ଯେନ୍ ପୁଲିସର କାମ ହଉଛେ ଖାଲି ଲୁକର ଘରକେ ଯାଇକରି ଚୋରା ବସ୍ତା ଖୋଜୁଛେ। କିନ୍ତୁ ଇ ଜାଗାରେ ବିଭାଗ କାହିଁ ଗଲା, ଜିଲ୍ଲା ପ୍ରଶାସନ କାହିଁ ଗଲା, କଲେକ୍ଟର ଆଜ୍ଞା କାହିଁ ଗଲେ, ଯେତେବେଲେ ଛୁଆ ମାନଙ୍କର, ଗର୍ଭବତୀ ମହିଳା ମାନଙ୍କର ପୋଷଣ ଯୁକ୍ତ ବା ପୋଷକ ଯୁକ୍ତ ଚାଉଲ ଯେତେବେଲେ ଚୋରି ହେଇକରି ବାହାରକେ ଯାଉଛେ, ସେ କାଣା ଦେଖୁଛନ୍? ସେ ଜିଲ୍ଲାର କୌଣସି ଜିନିଷ ଉପରେ ନଜର ରଖୁଛନ୍ କେଁ? କାଣା ହଉଛେ ନାଇଁ ହଉଛେ, ଇତାର ଉପରେ ପଦକ୍ଷେପ ନେବେ କେଁ? ଆଜ୍ଞା, ଯେତେବେଲେ ଜିଲ୍ଲାରେ ଚାଉଲ ରଂ, ଯେତେବେଲେ ଭୁଲ ତଥ୍ୟ ଦେଇକରି ଫଲ୍ସ ଏଣ୍ଟ୍ରି କରି କରି ଯେତେବେଲେ ଟ୍ରକ ଟ୍ରକ ଚାଉଲ ଠକି କରି ଲୋକ ଏଣ୍ଟ୍ରି କରି ଦଉଛନ୍ ମିଲ୍ ବାଲେ, ଖବର ଦେଇକରି, ଡାଟା ଥାଇ କରି, ସେତେବେଲେ ତ ଜିଲ୍ଲାପାଳ ମୁହଁ ନାଇଁ ଖୁଲବାର କି ବିଭାଗ କିଛି ନାଇଁ କରବାର। ତ ଇଥିରେ କାଁ କରି କରବେ? ତ ନିଶ୍ଚୟ ଆପଣ ଜାଣି ପାରୁଥିବେ, ଅଧିକାରୀ ମାନେ ବି ସାମିଲ ଅଛନ୍ ମିଲ୍ ବାଲେକର ସାଙ୍ଗେ, ଖାଲି ପେଶି ହଉଛେ ଚାଷୀ ଆର୍ ଉପଭୋକ୍ତା। ତ ଇତାର ଉପରେ ଯଦି ସତ୍ ସାହସ ଅଛେ ସରକାରର, ବଲାଙ୍ଗୀର ଜିଲ୍ଲାପାଳର, ସିଏସ୍ଓ ଅଫିସର ଏବଂ ଯୋଗାଣ ବିଭାଗର, ସପ୍ଲାଇ ଇନ୍ସପେକ୍ଟରର, ପୋଲିସର, ତାହେଲେ ଉପଯୁକ୍ତ ତଦନ୍ତ କରୁନ୍। ଇ ଚାଉଲଟା କେନ୍ ମିଲରୁ ଯାଇକରି ଫିରି ଆସୁଥିଲା ଯେ, ଆର୍ ଏଫଆରକେ ଚାଉଲ ସରକାରରଟା ଯେତେବେଳେ ଯେତ୍କି ଦରକାର ହେତ୍କି କରି କରି ପ୍ରଡକ୍ସନ କରିକି ମିଲ୍ ବାଲେ ଦେବାର କଥା, ଯେନ୍ ଯେନ୍ ଜାଗାରେ ବିଭିନ୍ନ ପ୍ରକାର ଅଙ୍ଗନବାଡି କେନ୍ଦ୍ର, ବିଭିନ୍ନ ଜାଗାରେ, ସେଟା ନେଇ ଦେଇକରି କାଁ କରି ବାହାର ରାଜ୍ୟକେ ବିକୁଛନ୍। ଇ ମିଲ୍ ଯେନ୍ ମିଲରୁ ଯାଇଛେ, ସେ ମିଲ୍ ଉପରେ କଡ଼ା କାର୍ଯ୍ୟାନୁଷ୍ଠାନ ନିଆ ହେବା କାଏଁ, ତାକେ ଧରା ହେବା କାଏଁ ପହେଲା? ଯଦି ଧରବେ, ତାର ଉପରେ କାର୍ଯ୍ୟାନୁଷ୍ଠାନ ନେବେ କାଏଁ? ତାର ଯେନ୍ ଏଫଆରକେ ଚାଉଲର ଲାଇସେନ୍ସ ଦଉଛନ୍, ସେଟା ରଦ୍ଦ କରବେ କାଏଁ? ସରକାର ଏତେ ତାକତ ଯଦି ଅଛେ, ଯଦି ଭଲ୍ ଶାସନ କରୁଛନ୍ ବୋଲି କହୁଛନ୍, ନିଶ୍ଚୟ ତାର ଉପରେ ପଦକ୍ଷେପ ନେବାର କଥା। ଏଇଟା କେବଳ ବଲାଙ୍ଗୀର ଜିଲ୍ଲାର ଇସ୍ୟୁ ନିସେ ଆଜ୍ଞା, ଏଇଟା ସବ୍ ଟୋଟାଲ ରାଜ୍ୟର କଥା। ଯେତେବେଲେ ସରକାରକର ନୁ ପଇସା ନଉଛନ୍ ମିଲ୍ ବାଲେ, ସରକାରକର ଜିନିଷକେ ଦାୟିତ୍ୱ ନେଇକରି କାମ କରି କରି ପଇସା ତାର ଉଚିତ ନେଇକରି ଫିରଉଛନ୍ ଯେତେବେଲେ, ସେ ଟାଇମରେ ଗପଲତି କରୁଛନ୍। ଚାଷୀ ଚାଷ କରୁଛେ, ଚାଷରେ ଆପଣ ଦେଖୁନ୍ କେତେ ଦୁଃଖ ସହି କରି ସେ ଚାଷ କରୁଛେ, କିନ୍ତୁ ହଇରାଣରେ ପଡୁଛେ, ସେ ବିଷ ଖାଉଛେ, ହେଲେ ମାଲେମାଲ ହଉଛନ୍ ମିଲ୍ ବାଲେ, ଅଫିସର ମାନେ। ତଲୁ ଉପର ସବୁ ଖାଲି ଖାଇ ଜାନିଛନ୍, କିଏ କାହାରିର ପ୍ରତି ଦରଦ ନାଇଁନ। ତ ଇତାର ଉପରେ ଯେନ୍ ଚାଉଲ ବସ୍ତା ଯେନ୍ ଯାଇଛେ, ଟ୍ରକ ଉଲ୍ଟିଛେ, ପ୍ରକୃତ ତଦନ୍ତ ହେବା। ଘର ଘର ଚାଉଲ ବସ୍ତାର ଚୋର ନାଇଁ ଖୁଜି କରି, ଟ୍ରକର ଚୋର କିଏ, ଟ୍ରକ କେନ୍ ମିଲର ଚୁରା ଚାଉଲ ବୋଲି ତାକେ ଧରବାର କଥା। ଆପଣ ମାନଙ୍କୁ ଯଦି ଇଟା ଭଲ୍ ଲାଗୁଛେ, ତାହେଲେ କମେଣ୍ଟରେ ଲେଖୁନ୍ କାଣା ଭୁଲ ରହେଲା, କାଣା ଭଲ୍ ହେଲା, ତାହେଲେ ଆଗକେ ଆମେ ସୁଧରାବାକେ ଚେଷ୍ଟା କରମା। ଆରୁ ଆପଣ ମାନଙ୍କୁ ଗୁଟେ ଅନୁରୋଧ, ଆପଣ ମାନେ ପଲ୍ସ ନ୍ୟୁଜ ଓଡ଼ିଶାକେ ସବସ୍କ୍ରାଇବ କରୁନ୍, ସେୟାର କରୁନ୍ ଆଉ ଭ୍ୟୁ ବି କରୁନ୍।